କରୁଛୁ ରେ ଫୁଟାନି ମାରୁଛୁ। କେତେବେଲେ ମୁଇଁ ନି ବଲବୁ ପିଲା। ସଖା, ହେଟା ଭଇଁ ପଡବୁ। ସଖା ଗୋ। ସଖା, ଧନ, ଜୀବନ, ଯୌବନ। ଧନ, ଜୀବନ, ଯୌବନ, ଏଇ ତିନଟା ଜିନିଷ ଗ୍ୟାରେଣ୍ଟି ନାଇନ। ମର୍ଦିଆ ବପୁ ଅଛେ, ମୁଇଁ ପାଞ୍ଚ ଲକ୍ଷେ ପିଟି ଦେବି ବଲବୁ। ହେଲେ ହେ ବପୁ କେତେ ଦିନ? ମୋର ଘରେ ଧନ ଅଛେ ବୋଲି ଗର୍ବ ଦେଖେ ହଉଥିବୁ, ଧନର ଗର୍ବ। କେଡେ କେଡେ ଧନୀ ମାନେ ଗଲେନ ହେ ଉହୁଲି ପିଲା। ଆଁ? ଟିକେ ସୁନ୍ଦର ଦିଶୁଛୁ ବୋଲି ସୌନ୍ଦର୍ଯ୍ୟର ଗର୍ବିତା କରୁଛୁ। ଆରେ ହେନ୍ତା ନୁହେଁ ସେ, ହେଟା ବି ମାଟିର ପିତୁଲା, ଆମେ ବି ମାଟିର ପିତୁଲା ସାଙ୍ଗେ ସମାନ। ବାବୁରେ, ମାଟି ଯଦି ପାନିରେ ବୁଥି ଦେବ ବୋଲେ ବୁତରି ଯାସି, ମନୁଷ ହେନ୍ତା ଜଞ୍ଜାଳରେ ପଶି ଗଲେ ବୁତରି ଯାସି। ସମାନ ହେଲା କି ନାଇଁ? ବାବୁରେ, ଆରେ ମୁଇଁ ମୁଇଁ ବୋଲି ଯେ ଦେଖି ଯାଉଛୁ, ଭଉକା ମାରୁଛୁ ରେ ଫୁଟାନି ମାରୁଛୁ। ଏନ୍ତା ଦିନେ ଆଇବା ଯେ, ଏ ଦିନେ ଭାଙ୍ଗି ଯିବା। ମଣିଷ ଜନମରେ ବାବୁରେ, ଆର୍ ଗୁଟେ କଥା ସଖା, କରିତି କର୍ମ ହଉଛେ ଆମର କର୍ମ। ଯଦି କର୍ମକେ ଛାଡି କରି ଯଦି ତୁଇ ମୋର୍ କର୍ମେ ଅଛେ ଯେନ୍ଟା ବେଲେ ସେଟା ବସିଥିମି ଆର୍ ଖାଇମି ବୋଇଲେ, ତୋତେ କିଏ ଆନି ଦେବା? ଆରେ ମଣିଷ ଜନମରେ ମାଟିର ପିତୁଲା, ମାଟିର ପିତୁଲା, ପଡ଼ି ପଡ଼ି ଗଲେ ସତେ ଏଇ ବୁଲବୁଲା। ମଣିଷ ଜନମରେ ମାଟିର ପିତୁଲା, ମାଟିର ପିତୁଲା, ପଡ଼ି ପଡ଼ି ଗଲେ ପାଗଲା, ଏଇ ଜୀବନ ବୁଲବୁଲା। ପିପିଲା ମାରୁଛେ ଚାରିଟାରେ ମନ, ବୁଝିତାରେ ମନ, ବୁଝିତାରେ ମନ। ବାବୁରେ, ଏ ଦିନେ ବାଟ ଟାଇମ ହେଲେ ପଲାଲା, ପଲାଲା, ପଲାଲା। ମଣିକୁ ପୁଛି ପରୀକ୍ଷିତ, କହ ମୋରେ କୃଷ୍ଣ ଜନ୍ମ ଚରିତ। ହେ ଶୁକ ମଣିକୁ ପୁଛି ପରୀକ୍ଷିତ, କହ ମୋରେ କୃଷ୍ଣ ଜନ୍ମ ଚରିତ। ଆହେ ପ୍ରେମତେ ଶ୍ରୀକୃଷ୍ଣ ହେଲେ ଜନମ। ଶୁକ କହୁଛନ୍ତି ଶୁଣ ରାଜନ ଏକ ଦିବସରେ। ନନ୍ଦର ମନ୍ଦିରେ ଗୋପାଳ ବସିଲେ ନାରାୟଣ ନାରାୟଣ ହେ। ହରି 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 ଆସ ଲୀଳା ଦୀନବନ୍ଧୁ। ସଖା ହୋ, ଆଜି ଯମୁନା କୂଳେ କଦମ୍ବ ମୂଳରେ ମୋର୍ ମାଇକେ ଦେଖଲା ବେଲେ ମୋର୍ ମନଟା ଠିକ୍ ନାଇଁ ନ। କେନ୍ତା ଲାଗୁଛେ? ଭଲ୍ ନାଇଁ ଲାଗବାର୍। ଭଲ୍ ନାଇଁ ଲାଗବାର୍ ବୋଲେ? ହଏ ସଖା। ଆଚ୍ଛା। ବହୁତ ଦୁଃଖ ଲାଗୁଛେ। ବହୁତ ଦୁଃଖ ଲାଗୁଛେ। ସେ ଛୁଆଲି ଦୁଃଖ ବୋଲେ ଲାଗୁଥିବା ତୋତେ ଯେ। କାଣା, କାଣା? ସେ ଛୁଆ ହେଲା ବେଲେ ଦୁଃଖ ଲାଗୁଥିବା। ମତେ? ହଁ। ହେନ୍ତା ନୁହେଁ ସେ। ହଁ। ଗର୍ରା ମୁଡ଼ିଆ ମାଇ ପେତେନ ଭଳିଆ ତୋର ମୁହଁ କାନ୍ଦିଛେ ବୋ। ହେ ବାବୁରେ। ଆରେ ଡେଲି ଡେଲି ଯମୁନାରେ ଆନା।